ମଜା କି ପିଇବୁ? ବହୁତ ପିମା। ସତେ? ସତେ। ଆଜ୍ଞା। ରୁକ୍। ଚାଖନା ନି ହେଲା ଯେ ବୋ। ସିଗାରେଟ ଚାଖନା ମାଗବୋ? ସିଗାରେଟ ତ ଦିଅ। କାଲକେ ନୂଆଖାଇ ଯିବ। ଭକୁଆ ଅଛୁ ରେ ବେଡ଼ାପନ, କାଲକେ କେନ୍ତି ନୂଆଖାଇ ରେ? କାଲକେ ନୂଆଖାଇ ରେ ଭକୁଆପନ। ଏକ କାନ ଫୁଟି ଯିବ। ଏକ କାନ ଫୁଟି ଯିବ। ମୁହଁ କାନ ଫୁଟି ଯିବ। ମୁହଁ କାନ ଫୁଟି ଯିବ। ସାତ କାନ ଫୁଟି ଯିବ। ସାତ କାନ ଫୁଟି ଯିବ। କାଲକେ ଲୋକ ଆଜି ପଚାରମୁ ଲୋକେ। ଚାଲ। ଚାଲ। ଚାଲ, ପହଲା ସିଗାରେଟ ପି। ତାର ପଛେ ଗହଣା କରମୁ। Oh no! ଚାଲ୍ ଯିମା। ପଚରାମୁ ତ ବୋ। ମୋର୍ ଡାକ୍ତରଖାନାରେ ଉଷ ମୋର୍ ମଦ ଚାଖନା। ଚାଲ୍ ସିଗାରେଟ ପି। ଆରୁ ଗହେଁଟିଆ ଯାଉଛନ୍? ସତେ ତ? ଯାଉଛନ୍। ଗହେଁଟିଆ ଆଜ୍ଞା। ଗହେଁଟିଆ ଆଜ୍ଞା। ଗହେଁଟିଆ ଯାଉଛନ୍ ବେ। କାଣା ହେଲା ଯେ ବୋ, ଡାକୁଛ? ଗହେଁଟିଆ ଆଜ୍ଞା ଉପରେ ଅଛନ୍ ବେ। କାଣା ବୋ, ଡାକୁଛ? କାମ ଅଛି ତମେ ଡାକି। ତମେ ତ ଯା, ଡାକି ଆନବ, ତମର କାମ ନାଇଁ ନା। କେନ୍ ଅଛି ମୋ? ଏଇଟା କାଇଁ ଲୋ ଭାଇ? ହଁ, ହଁ। ଏ ବସ୍ ଭାଇ। ଗହେଁଟିଆ ଆଜ୍ଞା ଆଛନ୍, ଆଜି ଫେସଲା ହେବା, କାଁ ହେବା। ଆସନ୍। ନୂଆଖାଇ ନେଇ ବି କେନ୍ତା ହେବା? କାଁ ହେଲା ବୋ ପିଲେ? ନମସ୍କାର। ଜୁହାର, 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 ଉଠ, ଉଠ, ଉଠ। କାଣା ବାବୁ, ବହୁତ ପିଇଦେଇଛୁ କାଏ? ହଁ, ଏଇ କହୁଥିଲା କି ନୂଆଖାଇ ଅଛି। ନୂଆଖାଇ, ହଏ, ହଏ ରେ ପିଲେ, କାଲି ତ ନୂଆଖାଇ ଅଛି। କାଲି ହେଲା ଆମର ନୂଆଖାଇ। ମା ସମଲେଇକେ ଭୋଗ ଲଗାମା। ଭୋଗ ଲଗେଇ କରି ନୂଆ ଖାଇ କରି, ନୂଆ କପଡ଼ା ଲତା ପିନ୍ଧମା। ସବୁ ଆମର ସମସ୍ତଙ୍କ ଯେନ୍ ବଡ଼ ଲୋକମାନେ ଅଛନ୍, ସବକେ ଜୁହାର କର୍ମା। ଆମର ସାନ ଭାଇମାନକେ ସ୍ନେହ କର୍ମା। ଇଟା ହେଲା ଆମର ନୂଆଖାଇ। ଯେ ଗହେଁଟିଆ ଆଜ୍ଞା, ହଁ। ଆମେ କାଲକେ ନୂଆ ଲୁଙ୍ଗି, ନୂଆ ପଟା ଚଲବା ତ କି ନାଇଁ ଚଲେ ଆଜ୍ଞା? ତୁଇ ତ ଜୁନା ବୋଟ ପିନ୍ଧୁଛୁ ରେ। ଜୁନା ବୋଟ ପିନ୍ଧୁଛେ, ଜୁନା ବୋଟ ନାଇଁ ପିନ୍ଧନା, ପଇସା ବୋଟ। ଦେଖ, ପିନ୍ଧିଛୁ ରେ। ଦେଖ ବୋ ପିଲେ, ତମେ ମାନେ ଯେନ୍ତା କଥା ହଉଛ, ତମକୁ ହୋସ୍ ନାଇଁ ନା ବାଗିର୍ ଲାଗୁଛେ। କାଲି ପରେ ନୂଆଖାଇ ଅଛି, ଆଉ ତମେ ମାନେ ଆଜି ଏନ୍ତା କରି ବୁଲୁଛ, ତମର ଘରେ ଖୋଜୁଥିବେ, ତମେ ମାନେ ଯାଅ। ଚାଲ୍ ରେ, ଗଣେଶ ପୂଜା ଚାନ୍ଦା ମାଗିଛୁ। ଯେତେ ହେବା, ତଲ୍ ପଡ଼ା, ଉପର ପଡ଼ା ସବୁ ମାଗୁ। ସେ ପିଲାମାନେ ମୁଣ୍ଡ ଚାଟି ଦେଲେ ହୋ। ଚାଲ୍। ଚାଲ୍। ଗହେଁଟିଆ ଜୁହାର। ଜୁହାର, ଜୁହାର, ଜୁହାର। ଜୁହାର, ନୂଆଖାଇ ଦିନ ଭେଟ୍ମା ଆଜ୍ଞା। ହଁ, ଭେଟ୍ମା, ଚାଲ। କରତି ପଡ଼ାକେ, ବନ୍ଦ ପଡ଼ାକେ ଚାନ୍ଦା ମାଗମୁ। କେତେବେଳେ? ବୁଝଛ? ଚାଲ୍। କେନ୍ ଚାନ୍ଦା ମାଗମୁ ବେ, ଆମର ପଡ଼ାକେ? କେନ୍ ଚାନ୍ଦା ମାଗମୁ ବେ? ତମର ପଡ଼ାର କଥା, କରତି ପଡ଼ାର କଥା ନାଇଁ କହ, ଯା, ଯା। ହଁ, ବନ୍ଦ ପଡ଼ା କଥା କହ। ଆମର ଖର୍ସି ପଡ଼ାକେ ଚାନ୍ଦା ମାଗି ଗଲେ, ତୋର ମେସା ହେଇକି ଦେବି, ଦୁଃଖ ହେଇଯିବା। ତମର ଖର୍ସି ପଡ଼ାର କଥା ନାଇଁ କହ, ଯା, ଯା। ଚାଲ୍ ଭାଇ। ଆମେ ଯାଉଛୁ। କାଲକେ ନୂଆଖାଇ ରେ ବେଟା, ନୂଆ ଲୁଙ୍ଗି ବୋଟ ପିନ୍ଧିକରି ବାହାରବୁ। ହଁ। ଚାଲ୍। ମତେ ଜୁନା ବୋଟ ଅଛେ, ଘିନି ଯିମ। ଠିକ୍ ଅଛି। ଚାଲ୍ ବେଟା, ବେଟା କଣ, ଚାଲ୍। ଦେଖି ମନେ ମନେ ବାଜିଲା ରେ ଗିଟାର, ଚଢ଼ିଗଲା ମତେ ପ୍ୟାର କା ବୁଖାର। ତୋତେ ଦେଖି ମନେ ମନେ ବାଜିଲା ରେ ଗିଟାର, ଚଢ଼ିଗଲା ମତେ ପ୍ୟାର କା ବୁଖାର। ବଢ଼ିଗଲା ବଡ଼ିର ସୁଗାର। ଘଣ୍ଟିଆ ଆନି ଯିମା, ଚାଲ। ସେଥିଲାଗି କେଁ? ହଁ, ସେନ ନି ଯିମା ନା ତ, ଚାଲ। ଆର୍ ସେ ଘଣ୍ଟିଆ ନିକେ ଯିମା, ଚାଲ। ଚାଲ। ଘଣ୍ଟିଆକେ ଜୁହାର। ଘଣ୍ଟିଆ ଆଜ୍ଞା, ଜୁହାର। ତମର ଘର ଦୁଆରକେ ଜୁହାର, ତମର ଦୁଆରକେ ଜୁହାର, ତମର ଜୁହାର, ତମର ଜୁହାର ଆଜ୍ଞା। ଆରେ ଭକୁଆ ପିଲେ, ତମେ ନୂଆ ଖାଇକରି ମେଣ୍ଟାଲ ହେଇଗଲ। ଆସିକରି ମତେ ଜୁହାର କରୁଛ, ମୋର୍ ସଙ୍ଗେ ସଙ୍ଗେ ଲାଟ୍ରିନ୍ ବାଥରୁମ୍‌କେ ବି ଜୁହାର କରୁଛ, ମୋର୍ ଇ ପିନ୍ଧା ଧୁତି ପଟା ତକକେ ବି ତମେ ଜୁହାର କରୁଛ। ନୂଆ ଖାଇକରି ତମେ ମାନେ ମେଣ୍ଟାଲ ହେଇଗଲ। ହେ କି ଆଜ୍ଞା, ଦେଖ, ଏନ୍ତା ଆମେ ଯେନ୍ତା ନୂଆ, ଆପଣମାନକେ ଯଦି ବଡ଼ ବଡ଼ ଲୋକକେ ଯଦି ଜୁହାର କରମୁ, ଘର ଦୁଆର ଲାଟ୍ରିନ୍ ବାଥରୁମ୍‌କେ ଟିକେ ଯଦି ଜୁହାର ନାଇଁ କରମୁ ବୋଲେ ଆମକେ ଟିକେ ଭଲ୍ ନାଇଁ ଲାଗେନା ଆଜ୍ଞା। ହେ କି ଦେଖ ଆଜ୍ଞା, ଆମେ ଯଦି ଲାଟ୍ରିନ୍ ବାଥରୁମ୍‌କେ ଘର ଦୁଆରକେ ଜୁହାର ନାଇଁ କରମୁ ବୋଲେ ସେଟା ଆମକେ ଟିକେ ଦିକ୍କତ ହେବା ନା, ଆରୁ ସେଟା ଟିକେ ଖରାପ ଭାବନା। ଆଚ୍ଛା, ତମେ ମତେ ତ ଜୁହାର କରୁଛ, ତମେ ଲାଟ୍ରିନ୍ ବାଥରୁମ୍ କାଏଁ ଜୁହାର କରୁଛ? ଆଜ୍ଞା, ଅଛି ନା ଆଜ୍ଞା, ଟିକେ ଟିକେ। ଟିକେ କରିବ। ଗରିବ ଦୁଖୀ ଆମେ ପେଟ ଲାଗି କାମ କରି ଯାସୁଁ ଦୂର ଦୂର। ଯେନ୍ତା ଅଛେ ମୁମ୍ବାଇ, ଯେନ୍ତା ଅଛେ ଦିଲ୍ଲୀ, ଯେନ୍ତା ଅଛେ ରାୟପୁର। କିଏ ଭାବୁଥିସି କଥା ନିଜର ପରିବାରକେ, କିଏ ଦେଖୁଥିସି ସପନ ନିଜ Oh no! ମାତୃଭୂମି ମାତୃଭାଷାରେ ମମତା, ତା ହୃଦୟରେ ଜନମେ ନାହିଁ। ସେହିପରି ବେଡ଼ା ଇଂରାଜୀ କହିଲେ ତାକୁ ପିଟିକି। ଆରେ, ମାର ଖାବାର ଅଛି। ଚଲା, ଚଲା। ପିଲାକେ କେଚି ଦେମୁ। Oh no! ଆବେ, ଯଦି ହେ ନି ମିଲଲା, ଘରୁ ଘିଚି ଆନିକରି ବେଟାକେ ମାରିଦେମୁ। ଚଲ। ଚଲ। ବାପା, ଆମେ ସମ୍ବଲପୁରିଆ ପିଲା, ପଛଲେ ଆମର ମାତୃଭାଷା। ମୋର୍ ଭୁଲ୍ ହେଇଗଲା, କେବେ ନାଇଁ କହେ। ଆରେ ଭକୁଆ, ନୂଆଖାଇ ଥରେ ଆଏସି, ହଜାର ଥର ନି ଆସେ। ତୁଇ ନୂଆଖାଇକେ ହଜାର ଥର କହେଲେ ବି ଆମକେ ପର୍ଲା ପିଲା ଖେଲା ନାଇଁ ଲାଗ୍ବା। ଆର୍ ତୁଇ ଯଦି ଆମକେ ଆସିକରି ଥରେ କହେବୁ ବେଲେ ଗୁଡ଼ ସର୍ ସର୍ ଖେଲା। Oh no! ବୁଝିପାରନି। ବେଟା, ଚାଲ୍, ଘର୍ ଚାଲ୍। ଓଏ, କେନ୍ ପିଟି ଆସୁଛେ ଯେ।